ହ୍ୟାଲୋ ଦୋସ୍ତ, ନମସ୍କାର। ଜୟ ମା ସମଲେଇ। ଇଟା ଆଜି ସନ୍ଧ୍ୟାର ଭିଡିଓ ଏ। ଇଟା ମୁଇଁ ଛଚିନ୍ଦ୍ରାକେ ସତଲୁଛେଁ। ଇଟାକେ ଫୁଲ୍ଲା ବି କହେସନ୍। ଆମର୍ ସାଇଡ୍‌ରେ ଇଟାକେ ଫୁଲ୍ଲା କହେସନ୍, ବାକି ଇଆଡ଼େ ଛଚିନ୍ଦ୍ରା କହେସନ୍। ବାକି ମୁଇଁ ଇଟା ଏନ୍ଥି ରାନ୍ଧସି, ବାକି ତମେ କେନ୍ତା ରାନ୍ଧସ ଯେ ମତେ କହେବ। ଗ୍ୟାସ୍ ତେ ବସେଇ ଦେଲି, ତାର୍ ପରେ ଚାଲ ଦେଖମା ବାବୁ କାଁ କରୁଛେ ଯେ। ଇଟା ଲେଖ୍ ବୋଲଛେଁ, ଇଟା ABCD ଲେଖି ଜାନଲି ନ ବୋଲଛେ, ଇଟା ନାଚି ପକଉଛେ ସେ। ଟିକେ ଲେଖୁଥିବା, ନାଚୁଥିବା, ତାର୍ ପଢ଼ାଟା ଏନ୍ତା ଏ। ଯେନ୍ଟା ଜାନି ପକାବା ସେ ବହୁତ ଖୁସ୍ ହେଇକରି ସେ ନାଚି ବି ପକାସି। ହଁ ମାମି। ଫେଲାନକେ ଆମେ ଦେଖିକରି ଆସି ଟିକେ। ମମି, ABCD ଲେଖ ମମି। ୟେ। ତାରପରେ ଛଚିନ୍ଦ୍ରା ଥି କାଣା କାଣା ଜିନିଷ୍ ମାନେ ଲାଗବାର୍ କଥା, ବେସାର ଉସାର କାଣା, ଇଟା ଦେବାରଟା ଦେଇଦେଲି, ଆଉ ଇଟା ଖାପି ବାବୁକେ ଯାଇକରି ଯାସି ପଢ଼ା। ତମେ ପୁରା ଏକେଲେ। ए मम्मी, मैं ABCD लिखूंगा, मम्मी लिखो। ପଢ଼ଲା ବେଲେ ଖେଲୁଥିବା, ହେଲେ ନିଜେ ଟିକେ ନାଇଁ ଦେଖବା ବେଲେ ନାଇଁ ହୁଏ ତାହାକେ। ସ୍କୁଲ ନୁହେଁ ଯେ, ହେଲେ ଘରେ ABCD ଇଟା ମାନେ ସବୁ ଶିଖି ସାରିଲାନ ସେ। ଆର୍ ଆର ବରଷ 4 ବରଷ ହେବା ବେଲେ ତାର୍ ପରେ ଆଡମିସନ୍ କର୍ମା। ଯଦି ହେଟା ଠିକ୍ ସେ ଲେଖି ଲୁଖା ଦେଲା ବେଲେ ତାର୍ ପରେ ସେ ସତେ ହେଟା ନାଚୁଥିସି। ଚାଲୁଥିବା ବାବୁର ବଦମାସି। ଭିଡିଓକେ ଏଣ୍ଡ କର୍ମା, ଦେଖା ହେମା ଫିର୍ ନେକ୍ସଟ ଭିଡିଓରେ।